ଆପଣ ସମସ୍ତଙ୍କେ ଜୁହାର ଆଉ MKM ରନ୍ଧାଘରକେ ମୁଇଁ ସ୍ୱାଗତ କରୁଛେଁ। ତ ଆଜି ଆମେ ବନାମା ଲାଉ ବେସର। ଆଉ ହେଥିଲାଗି ମୁଇଁ ଗୁଟେ ଲାଉକେ ତାର୍ ଛାଲିକେ ଛାଛି କରି ଇଟା ପିସ୍ ପିସ୍ କରି କାଟି ଦେଇଛେଁ। ଦେଖୁନ୍, ଇଟା ଏକ୍ ଥାଲି ହେଇଛେ। ଆଉ ଏବେ ଆମେ ଇଟାକେ କୁକର୍‌ରେ ସିଝେଇ ଦେମା। ଇଟା ମୁଇଁ କୁକର୍‌ରେ ସବୁ ଲାଉକେ ଦେଇଦେଲି। ଆଉ ଏଖେନ୍ ଇଥିରେ ଟିକେ ଆମେ ହଲ୍‌ଦି ଆଉ ନୁନ୍ ଟିକେ ଦେଇଦେମା। କମ୍ ନୁନ୍ ଦେଇଥିବେ, କାଏଁଯେ କି ରାନ୍ଧ୍ଲା ବେଲେ ଆଉ ଟିକେ ହଲ୍‌ଦି ନୁନ୍ ପଡ଼ବା। ଆଉ ଏଖେନ୍ ଇଟାକେ ମାନେ କପେ ପାଏନ୍ ଦେଇକରି ସିଝେଇ ଦେମା। ଲାଉରେ ତ ପାଏନ୍ ବାହାରସି, କିନ୍ତୁ ସେଇ ତରକାରୀ ବନାଲା ବେଲେ, ମାନେ ବେସର ବନାଲା ବେଲେ ସବୁକେ ଢାଲି ଦେବେ ଆଉ ଠିକ୍ ଆଉ ଟିକେ ମାନେ ସିଝି ଯିସି, ପାଏନ୍ ଆଉ ଏକ୍ସଟ୍ରା ନି ଲାଗେ। ଇଥିରେ ଯେନ୍ ପାଏନ୍ ଥିସିଟା ସେଥି ୟୁଜ୍ ହେଇଯିସି। ଆଉ ଏଖେନ୍ ମୁଇଁ ଇଟା କୁକର୍‌ରେ ସେଟା ସିଝେଇ ଦେଲି, ମାନେ ଚୁହ୍ଲାଥି ବସେଇ ଦେଲି। ଆଉ ଦେଖୁନ୍, ଗୁଟେ ସିଟି ମାରଲା। ଗୁଟେ ସିଟି ମାରଲା କି ମୁଇଁ ଉତରେଇ ଦେଲି, କାଏଁଯେ କି ବେଶୀ ବିଲି ଗଲେ ଫେର୍ ତରକାରୀଟା ଭଲ୍ ନି ଲାଗେ। ଆଉ ଏଖେନ୍ ଆମେ ଇଟା ବେସର ବନାମା। ତ ସୁରସୋ, ଲେସୁନ୍, ମିର୍ଚା ଆଉ ଟମାଟର୍। ମୁଇଁ ଟମାଟର୍ ଗୁଟେ ସବୁବେଲେ ବେସରଥି ଦେଇକିରି ବାଟ୍‌ସିଁ, କାଏଁଯେ କି ମାନେ ବାଟ୍‌ଲା ବେଲେ ବଢ଼ିଆ କରି ଚିକନ୍ ହେଇକି ପିସି ହେସି। ଆଉ ଖାଲି ସୁରସୋକେ ବାଟ୍‌ବେ ବେଲେ ଟିକେ ଖଦଖଦଡ଼ିଆ ରହିଯିସି। ଟମାଟର୍ ଗୁଟେ ଦେଇଦେଲେ କାଣା କି ଭଲ୍ କରି ସେଟା ଆସାନୀଥି ପିସି ହେଇଯିସି ଚଟନି ଟାଇପ୍‌ର। ଆଉ ଏବେ ଇଟା ମୁଇଁ କଢ଼େଇରେ ତେଲ୍ ଦେଲି। ଆଉ ତେଲ୍ ଗରମ୍ ହେବାର୍ ଭିତରେ ଆମେ ଇଆଡ଼େ କୁକର୍‌ଟା ଦେଖିଦେମା। ଦେଖୁନ୍, କେତେ ସୁନ୍ଦର୍ ସିଝି ଯାଇଛେ, ବେଶୀ ନି ଫେର୍ ବିଲି। ଆଉ ଏବେ ତେଲ୍ ଗରମ୍ ହେଇଯାଇଛେ, ତ ଟିକେ ସୁରସୋ ପକେଇଦେମା। ଆଉ ସୁରସୋଟା ବଢ଼ିଆ କରି ଫୁଟିଗଲା ପରେ ଏବେ ଆମେ ସେ ପିସିଥିଲା ବେସରକେ ଦେଇଦେମା। ବଢ଼ିଆ। ଆଉ ଏଖେନ୍ ଇଥିରେ ଟିକେ ହଲ୍‌ଦି ଆଉ ଟିକେ ନୁନ୍ ବି ମିଶେଇଦେମା। ଇଟା ମୁଇଁ ସେ ଗିନାକେ ଆଉ ଟିକେ ଧୁଇକି ପାଏନ୍ ଦେଇଦେଲି, ଦେଖୁଥିବେ। ଇଟା ହଲ୍‌ଦି ଟିକେ ଆଉ ନୁନ୍ ଟିକେ ଦେଇଦେଲି। ଆପଣମାନେ ଦେଖୁଥିବେ, ମୁଇଁ ପ୍ରାୟ କୁକର୍‌ରେ ହିଁ ସବୁ ପରିବାକେ ସିଝଉଥିସି, କାଏଁଯେ କି ଜଲ୍‌ଦି ହେଇଯିସି ହେଥିର୍ ଲାଗି। ଆଉ କେତେ ସେ ବେସର ବାଟିକରି ପରିବାକେ, କଞ୍ଚା ପରିବାକେ ସିଝଉଥିମା, ଗ୍ୟାସ୍ ଫେର୍ ସରସି, ଆଉ ମାନେ ଗ୍ୟାସ୍ ତ ସରସି ଆଉ ଲେଟ୍ ଫେର୍ ଲାଗ୍‌ସି। ହେଥିର୍ ଲାଗି ମୁଇଁ ପ୍ରାୟ ସବ୍ ପରିବାକେ କୁକର୍‌ରେ ହିଁ ସିଝେଇ ଦେସି। ଆଉ ଏତ୍‌କି ବେଲେ ଆଉ ଗୁଟେ ଟମାଟର୍ କି ଆଉ ଦୁଇଟା ଟମାଟର୍ ଦେଇପାରବେ, ଯେ ବେଶୀ ଖଟା ଖାଏସନ୍। ଆଉ ଆଜି ଆମର୍ ଲଞ୍ଚରେ ବନିଥିଲା କାକେର୍ ରାଏତା। ତ ସେଟା ହେଲେ ଖଟା ଏ, ତ ବେସରଥି ମୁଇଁ ଆଉ ବେଶୀ ଟମାଟର୍ ମାନେ ପାତଲଘଣ୍ଟା ୟୁଜ୍ ନି କରି। ମାନେ ଗୁଟେ ଟମାଟର୍, ବଡ଼୍ ଗୁଟେ ଟମାଟର୍ ଯେନ୍ ବେସରରେ ବାଟିଥିଲି ହେତ୍‌କି ନ। ଆଉ ମାନେ ମସଲା ଭାଜ୍‌ଲା ବେଲେ ଆପଣମାନେ ଚାହିଁଲେ ଆଉ ଗୁଟେ କେତେ ଟମାଟର୍ ଦେଇପାରବେ। ଆଉ ଏଖେନ୍ ଦେଖୁନ୍, ଇଟା ମୁଇଁ ଟିକେ ଢାଙ୍କିଦେଲି, ଆଉ ପାଏନ୍ ଟିକେ ଅଁଟବାର୍ ତକ୍ ସେଟାକେ ଦେଖବେ। ତାରପରେ ଆମର୍ ତରକାରୀ ରେଡି ହେଇଯାଇଛେ। ଆଉ ଆଜି ଲଞ୍ଚରେ ଆମର୍ ହେଇଥିଲା ଭାତ, ଡାଲି, ଚନା ମସଲା, କାକେର୍, ପିଆଜ୍ ଆଉ ଗାଜର୍ ଦେଇକିରି ସାଲାଡ୍ ଆଉ ଲାଉ ବେସର। ତ ଆପଣମାନେ ଦେଖଲେ। Thank you, ଧନ୍ୟବାଦ।